ସମସ୍ତ ଚାଷୀ ଭାଇମାନକେ ଜୁହାର। ଆର୍ ମୁଇଁ ଆଜି ଆଇଛେଁ ଯେନ୍ଟା କି କଳାହାଣ୍ଡି ଡିଷ୍ଟ୍ରିକ୍ଟ, ଇଟା ଯେନ୍ଟା କି ଆପଣମାନେ ଦେଖିପାରୁଛନ୍ ଯେ ଧାନ୍ ଗୁଟେ ବିହିଡ଼ା ହେଇଛେ। ଆରୁ ଗୁଟେ ଚାଷୀକେ ଆମେ କଥା ହେମା ଆଜି ଇ ଭିଡ଼ିଓ ମାଧ୍ୟମରେ ଦର୍ଶକ ବନ୍ଧୁ, ଯେ ଧାନ୍ ବିହିଡ଼ା ଟାଇମ୍ରେ ବୋଲେ କେତେ ଟାଇମ୍ରେ ଧାନ୍ ବିହିଡ଼ୁଛନ୍ ଆର୍ କେନ୍ ସମିଆରେ କେତେ ସାର୍ ଖତ୍ ପକଉଛନ୍ ଓ କେନ୍ତା କଲେ ଗୁଟେ ଚାଷୀ ଅଧିକ ମାତ୍ରାରେ ଆୟ କରିପାରବା, ଅଧିକ ଅମଲ କରିପାରବା, ସେ ବିଷୟରେ ଆଜି ଗୁଟେ ଚାଷୀମାନଙ୍କର ସାଙ୍ଗେ କଥା ହେଇପାରମା। ଯେ ଆପଣ ଯେନ୍ ଧାନ୍ ବିହୁଡ଼ୁଛନ୍, ଇ ଭିତରେ ଇଟା କେତେ ଦିନ ପରେ ଧାନ୍ ବିହୁଡ଼ୁଛନ୍? 20ରୁ 21 ଦିନ ଭିତରେ ଏଇଟା ବିହିଡ଼ା ହେସି। ହଁ, ହଁ। ତାପରେ ଆମେ ଏଇଟା ଉତ୍ପାଦନ ହେବାର୍ ଲାଗି DAP, potash, urea, ଜମି ପରିମାଣରେ ଆମେ ଯେନ୍ଟା କି ଯେତେ ଜମି ଅଛେ, ସେଇ ହିସାବରେ ଆମେ ସାର୍ ଏଇଟା ଦେସୁଁ ଆମେ ବିହିଡ଼ି ସାରିଲା ପରେ। ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଥିବେ ଯେ ମୁଇଁ ଗୁଟେ ଚାଷୀକେ ପଚରେଇଛେଁ ଯେ ଇଟା ଯେନ୍ଟା କି ଧାନ୍ ବିହିଡ଼ାବା ସମୟ ହଉଛେ ମିନିମମ୍ 20-21 ଦିନରୁ ଆପଣମାନେ 25 ଦିନ ଭିତରେ ଏକା ଧାନ୍କେ ବିହିଡ଼ି ପାରବେ। ଓ ସେ ଭିତରେ ଆପଣ ଯେନ୍ ଚାଷୀ କହୁଛନ୍ ଯେ ଆମେ ଧାନ୍ ବିହିଡ଼ଲା ସମୟରେ ବା ଆପଣମାନେ ଧାନ୍ ରୁଇଲା ଟାଇମ୍ରେ ଯେନ୍ ଦେଖିପାରୁଥିବେ, ଇଟା ଯେନ୍ଟା କି ଧାନ୍ ବିହିଡ଼ା ହଉଛେ ଓ ଇ ସମୟରେ DAP, urea ଆର୍ ପଟାସ ତିନିଟା ସାର୍କେ ଯେନ୍ଟା କି ମିଶେଇ କରି ଦଉଛନ୍। ଯେ ଏକର ପ୍ରତି ଆପଣ କେତେ ସାର୍ ୟୁଜ୍ କରୁଛନ୍? ଏକରକେ ବସ୍ତେ ଯାଇ ଆସି, ଯେନ୍ 45 କେଜି ଆଇସି। ହଁ, ହଁ। କାଁଥିଲେ ଏବେ ତ ଯେନ୍ ଆମର ଇ ସାର୍ ଫାର୍ ନାଇଁ ଦେବାର କଥା, ଯେନ୍ଟା କି ଆମର ଖତ୍ ନାଇଁ ନା। ହଁ। ଖତର ଅଭାବରୁ ସାର୍ ଦେଇକରି ଆମେ ଯେନ୍ ସାର୍ ଫାର୍ ଦେଇକରି କରୁଛୁଁ ଆରୁ ଏଇଟା। ହଁ, ହଁ। ଯେ ଦର୍ଶକ ବନ୍ଧୁ, ଜାଣିପାରିଥିବେ ଯେ ଗୁଟେ ଚାଷୀ କହୁଛନ୍ ଯେ ଏବେ ବର୍ତ୍ତମାନ ଖତ୍ ବି ନାଇଁ ମିଲବାର୍, ସେଥିର୍ ଲାଗି ଗୁଟେ ଏକର ପିଛା DAP ଗୁଟେ ବସ୍ତା ଦିଆ ହଉଛେ। ଆର୍ ୟୁରିଆ କେତେ ପକଉଛନ୍? କେତେ ଦଉଛନ୍? ଏବେ 20 କେଜି ୟୁରିଆ ଆଉ ପଟାସ 20 କେଜି। ହଁ। ମାନେ ମିକ୍ସ କରି କରି ଦଉଛୁଁ ଆରୁ। ହଁ, ହଁ। ବୋଲେ ଦର୍ଶକ ବନ୍ଧୁ, ଆପଣମାନେ ଜାଣିପାରିଥିବେ ଯେ ଗୁଟେ ଚାଷୀ କହୁଛନ୍ ଯେ ଗୁଟେ ଏକର ଯଦି ଚାଷ କରବେ ବା ଧାନ୍ ବିହିଡ଼ା ଟାଇମ୍ରେ ବୋଲେ ଗୁଟେ ପକେଟ୍ DAP ଓ ୟୁରିଆ 20ରୁ 25 କେଜି ଓ ପଟାସ ବି 20ରୁ 25 କେଜି ମିଶେଇ କରି ଦଉଛନ୍। ଯେ ସବୁ ବର୍ଷ ଆପଣ ଯେନ୍ଟା କି ଚାଷ କରୁଛନ୍, ହଁ। ଇ ହିସାବରେ? ଇ ହିସାବରେ ସବୁ। ଆରୁ ଇ ବର୍ଷ ଇଟା କେତେ ଏକର ଧାନ୍ ବୁନା ବୁନି କରିଛନ୍? ବୁନା ବୁନି ବୋଲେ ଇଟା ଅଛି ଆମର 50 ଡିସମିଲ୍ ଇଟା ବୁନା ହେଇଛେ। ହଁ, ହଁ। ଆର୍ ରୁଆ ରଖା ହେଇଛେ ବାକିଟା। ହଁ, ହଁ। ଆଉ ଇ ଯେନ୍ଟା କି ପହେଲା, ଇଟା ଯେନ୍ଟା କି ପହେଲା ଡୋଜ୍ ସାର୍ ଯେନ୍ଟା କି ଦଉଛନ୍, ହଁ। ସେ ଭିତରେ ଆରୁ କେତେ ଦିନ ଗଲା ପରେ ଆର୍ ସାର୍ ଦେବେ? 25-30 ଦିନ ଭିତରେ। ହଁ, 25-30 ଦିନ ଭିତରେ ଯେନ୍ଟା କି ଆଉ ଗୋଟେ ନେକ୍ସଟ ସାର୍ ଯେନ୍ଟା କି ଦିଆଯାଏସି। ବହୁତ ବଢ଼ିଆ। ଆରୁ ହଁ, ଏବେ ଯେନ୍ଟା କି ଇଟା 20ରୁ 25 ଦିନ ଗଲା ପରେ କେନ୍ କେନ୍ ସାର୍ ୟୁଜ୍ କରସନ୍? ଇଟା ଆମେ କରସୁଁ ଜିଙ୍କ୍, ହଁ। DAP, urea. ହଁ, ହଁ। ତାର ସାଙ୍ଗେ ପାରବେ ଆମେ ପଟାସ ବି ଟିକେ ମିଶେଇ କରି ଦେସୁଁ। ହଁ, ହଁ। ଆର୍ ତାରପରେ ଲାଷ୍ଟ ଡୋଜ୍ ସାର୍ ଯେନ୍ଟା କି ଧାନ୍ ବାହାରିବାର ସମୟରେ କେନ୍ କେନ୍ ସାର୍ ଦେସନ୍? ୟୁରିଆ, ପଟାସ। ଓ, ୟୁରିଆ ପଟାସ କରି ବ୍ୟବହାର କରସନ୍। ଦର୍ଶକ ବନ୍ଧୁ, ଆପଣମାନେ ବି ଜାଣିଥିବେ ଯେ ଗୁଟେ ଚାଷୀକେ ଆମେ ପଚରିଛୁଁ ଯେ ଧାନ୍ ଚାଷ ପ୍ରଥମରୁ ଶେଷ ପର୍ଯ୍ୟନ୍ତ କେନ୍ କେନ୍ ସାର୍ ଦିଆଯାଏସି ଓ କେତେ ସାର୍ ଦେଲେ ଗୁଟେ ଚାଷୀ ଅଧିକ ମାତ୍ରାରେ ଆୟ କରିପାରସି ଓ ଅଧିକ ମାତ୍ରାରେ ଧାନ୍ ଭଲ୍ ହେଇପାରସି। ସେ ଭିତରେ ଆଜ୍ଞା, ଇ ଧାନ୍ କେନ୍ଟା କରିଛନ୍? ଧାନ୍ ହଉଛେ ଆମର ଏଇଟା ସ୍ୱର୍ଣ୍ଣା ଧାନ୍ ଏ। ହଁ, ହଁ। ଯେ ଏକର ପ୍ରତି ମିନିମମ୍ କେତେ ଆୟ ହଉଛେ ଧାନ୍ଟା? ମନେକର ଏକର ପ୍ରତି କେତେ ବସ୍ତା ଧାନ୍ ଆପଣ ପାଉଛନ୍? ଏକର ପ୍ରତି 50 ହଉଛେ। ହଁ, ହଁ। ତ କେନ୍ ବର୍ଷ ନାଇଁ ହୁଏ, କେନ୍ ବର୍ଷ ହେସି ବି ହେ। ହଁ, ହଁ। ଚାଷୀର କଥା ତ ଜାନୁଛୁ। ଦର୍ଶକ ବନ୍ଧୁ, ଯେନ୍ଟା କି ଆମେ ଚାଷୀକେ ପଚରି ସାରିଛେଁ ଓ ଚାଷୀର ମୁହଁରୁ ଯେନ୍ଟା କି ଆମେ ଶୁଣି ପାରିଛେଁ, ଯଦି ଦର୍ଶକ ବନ୍ଧୁ ଇ ହିସାବରେ ଯଦି ଆପଣମାନେ ଧାନ୍ ଚାଷ କରବେ ବେଲେ ସବୁଠାରୁ ଅଧିକ ଆୟ, ଅଧିକ ଅମଲ ଆପଣମାନେ କରିପାରବେ। ଦର୍ଶକ ବନ୍ଧୁ, ଆପଣମାନକେ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ। ଆର୍ ଯଦି ଆପଣମାନେ ନୂଆ କରି ଆଇଛନ୍, ଜରୁର ଲାଇକ୍ କରବେ, ସେୟାର କରବେ ଓ କମେଣ୍ଟ କରବାକେ ନି ଭୁଲବେ। ନମସ୍କାର ଦର୍ଶକ ବନ୍ଧୁ।